2022କେ ସମ୍ବଲପୁର ସାଂସ୍କୃତିକ ପରିଷଦ ତରଫରୁ ଆମେମାନେ ସବୁ କର୍ମକର୍ତ୍ତାମାନେ ଆପଣମାନଙ୍କୁ ସ୍ୱାଗତ କରୁଛୁ ଆଜି ଇ ଅନ୍ତିମ ରଙ୍ଗୀନ ରଜନୀକେ। ଆଜ୍ ବହୁତ ଗୁଡ଼େ କାର୍ଯ୍ୟକ୍ରମ ଅଛେ, ଯେନ୍ଟା କି ଆପଣ ଜାନିଛନ୍, ଇହାଦେ ସାଂସ୍କୃତିକ ବାର୍ତ୍ତା, ତାପରେ ସମ୍ବର୍ଦ୍ଧନା, ତାପରେ ଗୀତ ସଙ୍ଗୀତର କାର୍ଯ୍ୟକ୍ରମ, ତାପରେ ସମ୍ବଲପୁରୀ ପିନ୍ଧନ ପଟାଚାଲି, ତାପରେ ସମ୍ବଲପୁରୀ ଲୋକନୃତ୍ୟ, ତାପରେ ସମ୍ବଲପୁରୀ ଫ୍ୟୁଜନ, ତାପରେ ସମ୍ବଲପୁରୀ ଆଧୁନିକ ନୃତ୍ୟ, ଆଧୁନିକ ଗୀତ, କଣ୍ଟେମ୍ପୋରାରୀ ଗୀତ, ଆଉ ଏନ୍ତା କରି କରି ଆମେ ମଡ଼ୁଆ ଝରା ତକ୍ ଯିମା ଆଉ ଆତସବାଜି ବି ହେବା ଆଜି। ଏନ୍ତା ବହୁତ ଗୁଡ଼େ କାର୍ଯ୍ୟକ୍ରମ ନେଇକରି ଆଜ୍ ଆମେ ଆପଣଙ୍କ ସାମ୍ନାରେ ଉପସ୍ଥିତ ହେଇଛୁଁ। ଆଜି ଇ ଗୁରୁବାର ମଗଶିରର ସନ୍ଧ୍ୟାକେ ଆପଣମାନଙ୍କୁ ସମସ୍ତଙ୍କୁ ସମ୍ବଲପୁର ସାଂସ୍କୃତିକ ପରିଷଦ ତରଫରୁ ସ୍ୱାଗତ କରୁଛୁ। ମୁଇଁ ଆମର ଉପଦେଷ୍ଟା ତଥା ପ୍ରୋତ୍ସାହକ ପ୍ରଫେସର ଧୀର ସୁସ୍ଥ ଭାବରେ ଆଉ ପ୍ରୋଗ୍ରାମଟା ଏନ୍ଜୟ କରନ୍ତୁ। ଧନ୍ୟବାଦ। ଆଉ ମତେ ଚେୟାରମ୍ୟାନ୍ ବୋଲି ଘୋଷଣା କରିଲେ, ମୁଇଁ ବହୁତ ଗର୍ବିତ ହେଇଥିଲି। ଗୋଟେ ଗଅଁଲିଆ ପିଲାକେ ଚେୟାରମ୍ୟାନ୍ କରିଦେଲେ, ଆଉ ମତେ କେଡ଼େ ବୋଝ ବୋହେଇ ଦେଇକିରି ସେମାନେ ଚଲେଇ ଦଉଛନ୍। ଚେୟାରମ୍ୟାନ୍ଟା ମୁଇଁ ଏ, କିନ୍ତୁ ସେମାନେ ସବୁ ଚଲେଇ ଦଉଛନ୍, ମୁଇଁ ହାୟାର ହିଁ କରିଛେଁ। ଶେଷ ଦିନେ ପହଞ୍ଚିଛେଁ, 4 ଦିନ ସରିଗଲାନ ବି, ଆଜ୍ 5 ଦିନର ଦିନେ ପହଞ୍ଚିଛେଁ। ତ ଯାହା ହଉ, ଆଉ ମୁଇଁ ଆମର୍ ଦର୍ଶକ ଦର୍ଶିକାମାନକେ ବି ମୁଇଁ ବହୁତ ଧନ୍ୟବାଦ ଦଉଛେଁ, ଜୁହାର ବି ଦଉଛେଁ। ବସୁଛେଁ, ମୁଇଁ ଟିକେ ଦୃଷ୍ଟି ଦଉ, ଏଇଟା ମୁଇଁ କହୁଛେଁ। ଆଉ ଇ ସାହିତ୍ୟ ମୋର୍ ବକ୍ତବ୍ୟଟା ଏଇନେ ରଖୁଛେଁ, ନହେଲେ କାଲି ଶୁନବି ମୋର୍ ଅଡିଏନ୍ସ ମାନେ, ତ ଜୟ ସମଲେଇ, ଜୁହାର। ସମ୍ବଲପୁର ଆମର ପଶ୍ଚିମ ଓଡ଼ିଶାର ସମ୍ବଲପୁର ହଉ, ଆପଣ ପଶ୍ଚିମ ଓଡ଼ିଶା ଯେତ୍କି ବି ଆମର ଡିଷ୍ଟ୍ରିକ୍ଟ ମାନେ ଅଛନ୍, ବହୁତ ହି ଧନ୍ୟବାଦ ନିଜକୁ ମନେ କରୁଛେ, ଇ ମଚା ଉପରେ ଠିଆ ହେଇକରି ଦୁଇ ପଦ କହବାର ଲାଗି। ଧନ୍ୟବାଦ। ନାଚଟା ଆମର ଡାଲଖାଇ, କଥାଟା ମୋହନିଦିଆ। ନାଚଟା ଆମର ଡାଲଖାଇ, ଆମେ ପରି ସମ୍ବଲପୁରିଆ, ଆମେ ପରି ସମ୍ବଲପୁରିଆ। ଇଟା ହଉଛି ସମ୍ବଲପୁର ମହୋତ୍ସବର ମଚାନ, ଯେନ୍ଥିରେ କି ସମ୍ବଲପୁରର କଳା ରଖିଥାମା ତୋର ପନତ ଧାପି କରି। ସୁରୁଜ ପୂରବ ଦିଗେ ଉଦି ପଶ୍ଚିମ ଦିଗେ ଡୁବି ଯାଏସି। ଦୁଃଖଟେ ହେଲେ ସୁଖଟେ ଆଏସି। ଅନ୍ଧାର। ସ୍ୱାଗତମ୍, ସ୍ୱାଗତମ୍ ସବୁ ରଙ୍ଗତୁଳୀ ଆର୍ଟିଷ୍ଟମାନଙ୍କୁ ସ୍ୱାଗତମ୍। ଯେନ୍ମାନେ ଏଇଥର ଗୁଟେ ରେକର୍ଡ କରିଛନ୍। ଆମର କମିଶନ ୱାର୍କ ଗୁଟେ ହେଇଥିଲା, ବହୁତ ବଢ଼ିଆ ହେଇଥିଲା। ସେଟା ଯଦି ଡିସପ୍ଲେ ଆମେ ଏଇନେ କରିଛୁ ତ ଏକ୍ଜିବିସନ ଡିସପ୍ଲେ।